ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? Welcome to my mini vlog. ଆଏଜ୍ ମୁଇଁ ଯାଉଛେଁ ସବଜି ମଣ୍ଡି। ଇନି ସବଜି ମଣ୍ଡି ତ କହି ନି ପାରୋ, କସ୍କୋ ଯାଉଛେଁ ଗ୍ରୋସରିଜ୍ ଘିନି। ଗ୍ରୋସରିଜ୍ କାଣା, ତୁନ୍ ଶାଗ୍ ଘିନି। ହପ୍ତାକ 2 ହପ୍ତାକ ଥରକେ ତ ଯିବାର୍ କେ ହିଁ ପଡ଼ସି। ଆସୁନ୍ ଆସୁନ୍ ଇ ଚେୟାରଟା ଦିସ୍ଲା, ଚେୟାର ଥି ଟିକେ ବସି ଦେଖଲୁଁ ଦୁହି ମା ପୁଅ। ଫେର୍ ମନ୍କେ ନି ଲାଗଲା ବେଲେ ଯାଇକରି ଫେର୍ ଘିନା ବେଚନା କରୁଁ ବୋଲସି। ଇ ତ ଖେଲି ବସଲାନ ଇନେ, ଘାଇ ତାକେ ପହେଲା ଖେଲାଲି। ତାର୍ ବାଦ୍ ତାର୍ ଲାଗି ଗୁଟେ କଟ୍ ସେଟ୍ ଗୁଟେ ବାଛିଛେଁ, ଇଟା ଆଦିଦାସର ଗୁଟେ ଭଲ୍ ଲାଗଲା ଯେ ଦେଖଲି। ତାର୍ ବାଦ୍ ଦେଖୁନ୍ ଦେଖୁନ୍ ଆସୁନ୍ ସେ ଦିସ୍ଲା ଇ ବେମରିଆ ମାଖନଟା ମତେ। ସେ ମାଖନ୍ ଯେ ମତେ ବିଲକୁଲ ବି ଭଲ୍ ନି ଲାଗେ, ହେନ୍ତା ମାଖନ୍ ଆସୁନ୍ ସେ ଦିଖ୍ସି ସେଟା, କାଁ କରମି ହେଲେ କହ। ତାର୍ ପରେ ମତେ ଘିନବାର୍ ଥିଲା କିଛି ଭେଜିଟେବୁଲ୍, ଗ୍ରୋସରିଜ୍ ଆଉ ସବୁ ଜିନିଷ୍ ଘିନବାର୍ ଥିଲା। ବେଲେ ଇଟା ତ ମତେ ପହେଲା ଲେସୁନ୍ ପୁଡ଼ିଏ ନେସିନ ବଏଲି। ଆଉ ଦେଖୁନ୍ ଦେଖୁନ୍ ଫେର୍ ଇଟା ଆମ୍ ଦିସିଗଲାନ, ଯେନ୍ଟା କି ଖରା ମାସେ ବହୁତ ସ୍ୱାଦ୍ ଲାଗ୍ସି, ବଟ୍ ଏଖନି କେତେ ଦିନ ରଖଲାଟା ଇଟା ବହରେଇ କରି ଫେର୍ ବିକୁଛନ୍ ଯେ କିଏ ଜାନେ ବୁଆ ଇମାନେ। ଫେର୍ ମୁଇଁ ନି ଆନଲି ଆମଟା, ମତେ ଏଇ ଛଅଟା ଆମକେ $10 ପଡୁଛେ, ଯେନ୍ଟା କି ନିୟରଲି 800 ଟଙ୍କା ଲେଖା। କିଏ ଆନବା ହେତ୍କି ଟଙ୍କା ଦେଇକରି ଏଖନି ବିନା ସିଜନର ଆମ୍ ଖାଇବାର୍ କେ? ଫେର୍ ଏଇଟା ତ ମତେ ଲାଲ୍ ଆଲୁ ଦିସ୍ଲା, ଯେନ୍ଟା କି ଭଲ୍ ତ ଲାଗ୍ସି, ବଟ୍ ଏଇଥର ନି ଆନି। ଆଉ ଗୁଟେ ଜିନିଷ୍, ଏଇଟା ତ ମାଖନର ଚିପ୍ସ ଏ, ଯେନ୍ଟା କି ଶୁଖେଇକି ରଖିଛନ୍। ଆଉ ଏଇଟା ତାକର ଆମସରା ଏ କହେଲେ ଚଲେ। ସବୁ ଜିନିଷ୍, ସବୁଥିର୍ ଆମ୍, ଆଉ ଏଇଟା ଅଞ୍ଜିର୍, ସବୁଥିର୍ ଶୁଖେଇ ଶୁଖେଇକି ରଖିଛନ୍। ଆମର ଆମସରା କହିପାର ତାକର ଇନିର୍ ଆମେରିକାନ ମାନକର୍। ମତେ ତ ଟିକେ ଗାଜର ବି ନେବାର୍ ଥିଲା ବେଲେ ଗାଜର ପ୍ୟାକେଟେ ଧରି ପକାଲି। ଫେର୍ ଇଟା ଦେଖ, ଗୁଟେ ଡ୍ରାଏ ମ୍ୟାଙ୍ଗୋ ଏ, ଯେନ୍ଟା କି ଆମସରା କହିପାର କି ଆମୁଲ କହିପାରମା, ଯାଏଟା କହିପାରମା ଆମେ। ଫେର୍ ମୋର୍ ଭେଜିଟେବୁଲ୍ ମାନେ ସବୁ ଧରିକରି ମୁଇଁ ପଲାଲି ଭିତରକେ, ଯେନେ ବହୁତ ବେଶୀ ଥଣ୍ଡା ଲାଗ୍ସି, ପୁରା କଙ୍କରେଇ ଯିବନ। ଇଟା ତ ମାଇକ୍ରୋ ବାଉଲ୍, ଇଟାର ଗୁଟେ ସାଲାଡ ଏ, ଯେନ୍ଟା କି ଖାଇଲେ ବହୁତ ଭଲ୍ ଏ, ବଟ୍ ମୁଇଁ ଖାଇ ନି ପାରେ ଏତ୍କି କଞ୍ଚା ଜିନିଷ୍। ଫେର୍ ଦେଖୁନ୍ ଦେଖୁନ୍ ଇ ଫୁଲ୍ ଗଛଟା ଦିସିଗଲା, ମତେ ଲାଗଲା ସେ ମହାଲକ୍ଷ୍ମୀ ବସାବାର ଅଛି, ଗୁରୁବାର ଅଛି, ଚଲ ଗଛ ଗୁଟେ ନେଇ ଯାଇଥାଉଁ, କାମ୍ ଦେବା। ଫେର୍ ଟିକେ ଇ ଚେୟାର ଥି ବସି ଦେଖଲି ବେଲେ ବିମାନକେ ବି ମନ୍କେ ଲାଗିଗଲା, ସେ ବି ଆସିକରି ବସଲା ମୋର୍ ସାଙ୍ଗେ। ବଟ୍ ଏ ଫୁଲଟା ମସ୍ତ ହେଇଥିଲା, ବାକି ଫୁଲର ଦାମ୍ $14 ଟଙ୍କା ଗୁଟେ ଗଛକେ, ଏଟା ଟିକେ ବେଶୀ ନି ନେଇଯିବାର ହେଟା। ଫେର୍ ଏଇଟା ଆମେ ସାରଲୁନ, ବିଲିଂ କରା ହେଲାନ। ତାର୍ ବାଦ୍ ଟିକେ ବିମାନ ପିଜା ଖାଇମି ବୋଇଲା ବେଲେ ପିଜା ଏଇଟା ଅର୍ଡର କରା ହଉଛେ, ପିଜା ଆଏବା ଏଖନି। ସେ ବହୁତ ଟାକିଛେ ତାର୍ ପିଜା ଲାଗି। ଇନେ ହେନ୍ତା ସବଜି ମଣ୍ଡି ବାଗିର୍ ହେନ୍ତା କିଛି ନିନ, ଡେଲି ମାର୍କେଟ ବାଗିର୍। ଫାର୍ମର୍ସ ମାର୍କେଟ ଅଛେ, ବଟ୍ କେତେ ଦୂରେ ଅଛେ ମୁଇଁ କହି ନି ପାରେ, ଆମେ ତ କେଭେ ନି ଯାଇ। ବେଲେ ଇନେ ହିଁ ଗୁଜାରା କରସୁଁ। ଆଉ ଇଏ ତ ଧୁକା ବତାସ ବହୁତଟେ ଦଉଛେ, ପାଏନ୍ ବର୍ଷିବା ଲେଖେ ଲାଗୁଛେ। ଦେଖୁଁ କେନ୍ତା ହେବା ଯେ ୱେଦରଟା। ବହୁତ ଧୁକା ଥି, ଏତ୍କି ଧୁକା ଦଉଛେ ଯେ ଉଡ଼ିଯିବ ବାଗିର୍ ହେତ୍କିରେ ଧୁକା ଦଉଛେ। ଫେର୍ ଆମେ ଏଇଟା ସବୁ ଜିନିଷ୍ ପ୍ୟାକ୍ କରି କରି ଘରକେ ରିଟର୍ନ ଆସୁଛୁଁ, ସାମାନ ପତର ସବୁ ରଖା ହଉଛେ ଏଇଟା। ତାର୍ ପରେ ଘରକେ ଆସୁନ୍ ଆସୁନ୍ ଏଇଟା ଟିକେ ରେସବେରୀ ଟିକେ ମୁଇଁ ଧୁଇ ରଖଲି ନ ବିମାନ ଖାଇବା ବୋଲି, ସେ ନି ଖାଇଲା, ମୁଇଁ ଖାଇଦେଲି ନ। ତାର୍ ବାଦ୍ ମୁଇଁ ସବୁ ପରଠା ଲାଗି ଥେପଲା ଚିଟକିଥିଲି, ମେଥି ବାଲା ପରଠା, ହେଟା ବନଉଛେଁ। ଆଉ ଏଖନି ଖାଏମୁ, ଡିନର ହେବା ଏଖନି। ଇଟା ହିଁ ଡିନର କହିଦଉଛେଁ, କେନ୍କେ ଯିବାର ଥିଲା ମୁଇଁ ଏନ୍ତା ସିମ୍ପଲ୍ ହିଁ ବନେଇ ଦେସି, କିଏ ପାରେ ହେତ୍କି ଫଟ୍ ଫଟ୍ ବନେଇ। ଏତ୍କି ହିଁ ଆଜିରଟା, ଓକେ।